ବର୍ତ୍ତମାନ ଦେଖୁନ୍, ମେଟ୍ରିକ ପରୀକ୍ଷାକେ ନେଇକରି ବହୁତ ବଡ଼ ଗୁଟେ ଖୁସି ଖବର ଆସିଗଲା। ମାଧ୍ୟମିକ ଶିକ୍ଷା ପରିଷଦ ବୋର୍ଡ ପକ୍ଷରୁ ଇଥର କେତେ ତାରିଖରେ ମେଟ୍ରିକ ପରୀକ୍ଷା କରାଯିବା, ସେଟାକେ ନେଇକରି ଅଫିସିଆଲି ଡେଟ୍ ଘୋଷଣା କରାଯାଇଛେ। ଇଟାକେ ନେଇକରି ନୋଟିଫିକେସନ୍ ବି ଗୁଟେ ଜାରି କରାଯାଇଛେ, ଯେନ୍ଟାକି ଆପଣ ଇନ ସ୍କ୍ରିନ୍ ମାଧ୍ୟମରେ ଦେଖିପାରୁଥିବେ। ଇ ନୋଟିଫିକେସନରେ ଅପଡେଟ୍ ରହିଛେ ଯେ ଇଥର ମେଟ୍ରିକ ପରୀକ୍ଷା କେତେ ତାରିଖରେ କରାଯିବା ଆଉ କେନ୍ ଦିନେ ଛାତ୍ରଛାତ୍ରୀମାନେ କେନ୍ ପରୀକ୍ଷା ଦେଇପାରବେ, ଇଟାକେ ନେଇକରି ପୁରା ଅପଡେଟ୍ ରହିଛେ, ଯେନ୍ଟାକି ଆପଣମାନଙ୍କୁ ମୁଇଁ ଇ ଭିଡିଓ ମାଧ୍ୟମରେ ପୁରା ଡିଟେଲ୍ ଜଣାମି। ସେଥିଲାଗି ଭିଡିଓକେ ଲାଷ୍ଟ ତକ୍ ଦେଖୁନ୍। ଆଉ ଯଦି ଆପଣଙ୍କୁ ଭିଡିଓ ଭଲ୍ ଲାଗବା ବେଲେ ଗୁଟେ ଲାଇକ୍ କରିଦେବେ, ଆଉ ଯେନ୍ମାନେ ଏତ୍କି ବେଲେ ତକ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ ନି କରବାର୍ ତେଲ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ। ଦେଖୁନ୍, ମାଧ୍ୟମିକ ଶିକ୍ଷା ପରିଷଦ ବୋର୍ଡ ପକ୍ଷରୁ ମେଟ୍ରିକ ପରୀକ୍ଷାକେ ନେଇକରି ବହୁତ ବଡ଼ ଗୁଟେ ଘୋଷଣା କରାଯାଇଛେ। ଇଥର ଛାତ୍ରଛାତ୍ରୀମାନେ କେତେ ତାରିଖରୁ ମେଟ୍ରିକ ପରୀକ୍ଷା ଦେଇପାରବେ ଆଉ କେନ୍ ଦିନେ କେନ୍ ପରୀକ୍ଷା ଦେଇପାରବେ, ଇଟାକେ ନେଇକରି ମାଧ୍ୟମିକ ଶିକ୍ଷା ପରିଷଦ ବୋର୍ଡ ପକ୍ଷରୁ ନୋଟିଫିକେସନଟେ ଜାରି କରାଯାଇଛେ, ଯେନ୍ଟାକି ଆପଣ ଇନ ସ୍କ୍ରିନ୍ ମାଧ୍ୟମରେ ଦେଖିପାରୁଥିବେ, ଯେନ୍ଟାକି ଇ ନୋଟିଫିକେସନରେ ମେଟ୍ରିକ ପରୀକ୍ଷାକେ ନେଇକରି ପୁରା ଅପଡେଟ୍ ହୋଇଛେ। ପହଲା ତ ଦେଖୁନ୍, କେତେ ତାରିଖରେ ଇଥର ମେଟ୍ରିକ ପରୀକ୍ଷା ଆରମ୍ଭ କରାଯିବା। ଦେଖୁନ୍, ଇନ ଲେଖା ହେଇଛେ ଯେ ଆସନ୍ତା 2025 ମସିହା ବାର୍ଷିକ ହାଇସ୍କୁଲ ସାର୍ଟିଫିକେଟ୍ ପରୀକ୍ଷା, ରେଗୁଲାର ଏବଂ ଏକ୍ସ ରେଗୁଲାର ପରୀକ୍ଷା, ଇନ ତାରିଖ ରହିଛେ 21/2/2025 ରିକ୍ ଠାରୁ ଆରମ୍ଭ ହୋଇ ତାରିଖ 6/2003 ପର୍ଯ୍ୟନ୍ତ ଏହି ନିର୍ଣ୍ଣୟିତ କାର୍ଯ୍ୟସୂଚୀ ଅନୁସାରେ ଏଥର ମେଟ୍ରିକ ପରୀକ୍ଷା କରାଯିବ। ଏଥର ମେଟ୍ରିକ ପରୀକ୍ଷା ଏକ୍ସ ରେଗୁଲାର ଏବଂ ରେଗୁଲାର ପରୀକ୍ଷା ଗୋଟିଏ ସିଟିଂରେ କରାଯିବ ଏବଂ ଗୋଟିଏ ପ୍ରଶ୍ନପତ୍ର ମଧ୍ୟ ରହିବ। ପ୍ରତ୍ୟେକ ଦିନ 9ଟାରୁ ଆରମ୍ଭ ହୋଇ 11:30 ପର୍ଯ୍ୟନ୍ତ ସରିବ ଏବଂ ମ୍ୟାଥ୍ ପରୀକ୍ଷା 11:45ରେ ଶେଷ କରାଯିବ ବୋଲି ମାଧ୍ୟମିକ ଶିକ୍ଷା ପରିଷଦ ବୋର୍ଡ ପକ୍ଷରୁ ସୂଚନା ରହିଛି। ଦେଖୁନ୍, ଇଥର ଯେନ୍ ମେଟ୍ରିକ ପରୀକ୍ଷା କରାଯିବା, 21 ତାରିଖରୁ ଆରମ୍ଭ ହେବା, ଯେନ୍ଟାକି ଆପଣଙ୍କର 21 ତାରିଖରୁ 6 ତାରିଖ ତକ୍ ମେଟ୍ରିକ ପରୀକ୍ଷା ରହିଛେ, ଯେନ୍ଟାକି ଇଥର ଛାତ୍ରଛାତ୍ରୀମାନେ 9 ବଜେରୁ 11:30 ବଜେ ତକ୍ ମେଟ୍ରିକ ପରୀକ୍ଷା ଦେଇପାରବେ। ଖାଲି ଆପଣଙ୍କର ଯେନ୍ ଗଣିତ ପରୀକ୍ଷା ରହିଛେ, ଗଣିତ ପରୀକ୍ଷା 9 ବଜେରୁ 11:45 ଭିତରେ ସାରବାର୍କେ ପଡ଼ବା ବୋଲି ମାଧ୍ୟମିକ ଶିକ୍ଷା ପରିଷଦ ବୋର୍ଡ ପକ୍ଷରୁ ସୂଚନା ରହିଛେ। ତାର ସାଙ୍ଗେ ସାଙ୍ଗେ ଦେଖୁନ୍, କେତେ ତାରିଖରେ କେନ୍ ପରୀକ୍ଷା ଦେଇପାରବେ, ଛାତ୍ରଛାତ୍ରୀମାନଙ୍କର ଲାଗି କେତେ ତାରିଖରେ କେନ୍ ପରୀକ୍ଷା ରହିଛେ। ଇନ ଦେଖୁନ୍, ଆପଣଙ୍କର ପୁରା ଡିଟେଲ୍ ରହିଛେ ଯେ 21 ତାରିଖରେ ଆପଣଙ୍କର ଯେନ୍ ଭାଷା ପରୀକ୍ଷା ରହିଛେ, ଆପଣଙ୍କର ଓଡ଼ିଆ, ବଙ୍ଗାଳୀ, ହିନ୍ଦୀ, ଉର୍ଦ୍ଦୁ, ତେଲୁଗୁ, ଯାହା ବି ଆପଣଙ୍କର ମାତୃଭାଷା ରହିଛେ, ମାତୃଭାଷା ଆପଣ ପରୀକ୍ଷା ଦେଇପାରବେ 21 ତାରିଖରେ। ଆପଣଙ୍କର 24 ତାରିଖରେ, ଯେନ୍ଟାକି ଆପଣଙ୍କର 21 2 ଦିନ ପରେ ଆପଣଙ୍କର 24 ତାରିଖରେ ଆପଣଙ୍କର ଦ୍ୱିତୀୟ ଭାଷା ରହିଛେ, ଯେନ୍ଟାକି ଆପଣମାନେ ଇଂଲିଶ, ହିନ୍ଦୀ ପରୀକ୍ଷା ଦେଇପାରବେ। ତାପରେ ଦେଖୁନ୍, ଆପଣଙ୍କର 25 ତାରିଖରେ ଆପଣଙ୍କର ସାଂସ୍କ୍ରିଟ ପ୍ରାକ୍ଟିକାଲ ପରୀକ୍ଷା ରହିଛେ, ଯେନ୍ଟାକି ସଂସ୍କୃତ ପରୀକ୍ଷା ଆପଣ ଦେଇପାରବେ। ତାପରେ ଦେଖୁନ୍, ଆପଣଙ୍କର 27 ତାରିଖରେ ଗଣିତ ପରୀକ୍ଷା ରହିଛେ, ଯେନ୍ଟାକି 9 ବଜେରୁ 11:45 ତକ୍ ଗଣିତ ପରୀକ୍ଷା ଦେଇପାରବେ। ଇତାର ସାଙ୍ଗେ ସାଙ୍ଗେ ମାର୍ଚ୍ଚ 1 ତାରିଖରେ ଆପଣଙ୍କର ବିଜ୍ଞାନ ପରୀକ୍ଷା ରହିଛେ, ମାର୍ଚ୍ଚ 3 ତାରିଖରେ ସାମାଜିକ ବିଜ୍ଞାନ ରହିଛେ, ଯେନ୍ଟାକି ଆପଣଙ୍କର ସୋସିଆଲ ସାଇନ୍ସ ରହିଛେ। ଆରୁ ମାର୍ଚ୍ଚ 6 ତାରିଖରେ ଯେନ୍ଟାକି ଆପଣଙ୍କର ତୃତୀୟ ଭାଷା ରହିଛେ, ଆପଣଙ୍କର ହିନ୍ଦୀ, ଓଡ଼ିଆ, ସାଂସ୍କ୍ରିଟ, ଯାହା ବି ଆପଣଙ୍କର ଥାର୍ଡ ଲାଙ୍ଗୁଏଜ ରହିଛେ, ଯେନ୍ଟାକି ଆପଣ ମାର୍ଚ୍ଚ 6 ତାରିଖରେ ଇ ପରୀକ୍ଷାଟା ଦେଇପାରବେ। ତାର ସାଙ୍ଗେ ସାଙ୍ଗେ ମେଟ୍ରିକ ପରୀକ୍ଷାକେ ନେଇକରି ଯଦି ଆହୁରି କିଛି ଅପଡେଟ୍ ଜାଣବାର୍ ଲାଗି ଚାହୁଁଛନ୍ ବେଲେ, ଆପଣମାନେ ଆମର ଯେନ୍ ଟେଲିଗ୍ରାମ ଚ୍ୟାନେଲ ରହିଛେ, ସେ ଟେଲିଗ୍ରାମ ଚ୍ୟାନେଲରେ ଯାଇକରି ଜଏନ୍ ହେଇଯାଉନ୍, ଯେନ୍ଟାକି ଆପଣମାନଙ୍କୁ ମୁଇଁ ଇ PDFଟା ଦେଇଦେମି, ଯେନ୍ଟାକି ଆପଣ ଆପଣଙ୍କର ଏଇ ଯେ ନୋଟିଫିକେସନ୍ ରହିଛେ, ଇ ନୋଟିଫିକେସନ୍ଟା ସେ ଟେଲିଗ୍ରାମ ଚ୍ୟାନେଲରେ ଯାଇକରି ଜଏନ୍ ହେଇଗଲା ପରେ ଆପଣମାନେ ସେନୁ ଡାଉନଲୋଡ୍ କରିପାରବେ। ଠିକ୍ ଅଛେ, ଏଇଟା ଥିଲା ଆପଣଙ୍କ ଲାଗି ମେଟ୍ରିକ ପରୀକ୍ଷାକେ ନେଇକରି ଗୁଟେ ବହୁତ ବଡ଼ ଅପଡେଟ୍। ଆପଣମାନଙ୍କୁ ଭିଡିଓ କେନ୍ତା ଲାଗଲା, କମେଣ୍ଟ ବକ୍ସରେ ନିଶ୍ଚୟ ଗୁଟେ କମେଣ୍ଟ କରବେ। ଆଉ ଗଭର୍ଣ୍ଣମେଣ୍ଟର ଯେକୌଣସି ନୂଆ ଯୋଜନାର ଅପଡେଟ୍ ଆପଣ ପହଲା ଦେଖବାର୍ ଲାଗି ଚାହୁଁଛନ୍ ବେଲେ ଆପଣ ଏଇ ଚ୍ୟାନେଲକେ ରେଗୁଲାର ଦେଖୁଥିବେ।